ଜୁହାର ସାଙ୍ଗମାନେ, ନମସ୍କାର, ଜୟ ମା ରାମଚଣ୍ଡୀ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ ଆଶା କରୁଛେଁ, ମୁଇଁ ବି ଭଲ୍ ଅଛେଁ। ତ ଇଟା ବାପା ଏତ୍ ସକାଲୁ ସକାଲୁ ଯାଇକରି ମାର୍କେଟରୁ ଛତି ଆନିଛନ୍। ଆଜ୍ ହେଇଗଲାନ ମଙ୍ଗଳବାର। ତ ଇଟା ଛତି ଆମେ ବାଛୁଛୁଁ। ପୁଆଲ୍ ଛତି ଏ। କେତେ ବଡ଼୍ ବଡ଼୍‌ଟା ହେଇଥିଲା ବେଲେ ଇଟା ବାପା ଆନିଥିଲେ। ତ ଇଟା ଦୁଇ ତିନି ଥର୍ ପାଏନ୍ ଥି ଭଲ୍ କରି ସଫା କରି ଧୁଇ ଦଉଛେଁ। ଛତିକେ ଯଦି ସଫା କରି ନି ଧୁଇଲେ ଟିକେ ଭଲ୍ ନି ଲାଗେ, ସେଠି ବାଲିଆ ବାଲିଆ ବି ଲାଗ୍ସି। ତ ଇଟା ଧୁଇ କରି ଇଟା ସନ୍ଥଲି ଦେଲିନ, ଇଆଡ଼େ ଭାତ୍ ଇଟା ବସେଇଛେଁ। ଇଟା ସନ୍ଥଲି ବି ହେଇଗଲାନ। ତ ଆମର୍ ଘରେ ମଙ୍ଗଳବାର ଦିନ ସାଦା ବନସି, ମାନେ ବିନା ପିଆଜ୍ ଲେସୁନ୍‌ର। ତ ଏଟା ଛତିରେ ଦେବାର୍ ଲାଗି ଅଦା ଠେସିଥିଲି। ଇଟା ନିନି ଆଜ୍ ସ୍କୁଲ ଛୁଟି ହେଇଗଲା ବୋଲି ବର୍ଷାର୍ ଲାଗି ଇଟା ତାର୍ ସାଙ୍ଗମାନକର୍ ସାଙ୍ଗେ ଖେଲୁଛେ। ଚୁମା ଦେଇଥିଲା ବେଲେ ଏଦିଟା ଖେଲି ଆଇଥାନ୍ ମୋର୍ ସାଙ୍ଗେ। ବେଲେ ଭିଡିଓକେ କହୁଥା, ଏ ମା, ମାର୍ ଦେଲେ ଦୁଇଟା, ଆଉ ତାକୁ ବି ଲାବର ଲାବରଟେ ମାରଲି। ଥାଲେ ଥାଲ୍, ବେଲେ ବାଟେ ବାଟେ ଯା କହିଲି ବେଲେ ଦେଖିଲି, ଲାଇକ୍ ସବସ୍କ୍ରାଇବ୍ ଦେଖୁଛ ବେଲେ ଲାଇକ୍ ସବସ୍କ୍ରାଇବ୍ ଖଟକି ମିସ୍ କର, ଜାଗି ଦେବା ତାକି। ଯା ମୁଇଁ ଭିଡିଓ ଗୁଟା ବନେଇ ପାରେ। ଆଉ ଭିଡିଓଟା ଦେଖନ୍ତୁ, मंच खेल रहा है, साइकिल खेल रहा है, मैं साइकिल खेल रहा हूँ। और वीडियो तो सब्सक्राइब कर दे और लाइक कर दे। अच्छा भी सही। सब्सक्राइब, कमेंट कर दे। ତ ଇମାନେ ଇନେ ଖେଲୁଥାଉନ୍, ଚାଲୁନ୍ ଆମେ ଆମର୍ ରନ୍ଧା ଘରକେ ଯିମା। ତ ଇଟା ତେଲ୍ ଗରମ୍ କରି କରି ଜିରା ଦେଇଛେଁ। ଜିରା ଫୁଟିଗଲା ପରେ ଆମେ ଅଦା ଯେନ୍ ଠେସି କରି ରଖିଥିଲା, ସେଟାକେ ଦେଇଦେମା। ଇଟା ଅଦା ଠେସଲାଟା ଦେଇଦେଲି। ଅଦା ଟିକେ ଭାଜି ହେଇଗଲା ପରେ, ହାଲକା ଭାଜି ହେବା, କାଏଁଯେ ତାର୍ ସ୍ମେଲଟା ରହିଗଲେ ଭଲ୍ ନି ଲାଗେ। ଅଦା ଏଛେନ୍ ଭାଜି ହେଇଗଲାନ, ତ ଏଛେନ୍ ଏଥି ମୁଇଁ ଗୁଟେ ବଟା ମସଲା ଦେଇଛେଁ, ଯେନ୍ତିକି ଜିରା, ଧନିଆ ଆଉ ମିର୍ଚା ଦେଇଛେଁ। ବିନା ପିଆଜ୍ ଲେସୁନ୍‌ରେ ରାନ୍ଧୁଛେଁ, ତ ସେଥିର୍ଲାଗି ମୁଇଁ ପିଆଜ୍ ଲେସୁନ୍‌ର ୟୁଜ୍ ନି କରି। ତ ଏଥି ଏଟା ଟିକେ କାଶ୍ମୀରୀ ମିର୍ଚା ଦଉଛେଁ ଆଉ ହଲ୍ଦି। ଏଛେନ୍ ମସଲାକେ କଷମି, ମସଲାରୁ ତେଲ୍ ଅଲଗା ହେବାର୍ ତକ୍ ଏଟାକେ ଆମେ କଷମା। ତେଲ୍ ଅଲଗା ହେଇଗଲାନ ଇଟା। ଦେଖୁନ୍ କେନ୍ତା ସବୁ ତେଲ୍ ପୁରା ରିଲିଜ୍ ହେଇଯାଇଛେ। ତାର୍ ପରେ ଭାଜଲା ଛତିକେ ଦେଇ ଦେଇକରି ସେଟାକେ ଭାଜି କରି ତାର୍ ପରେ ସେଥି ଟିକେ ମୁଇଁ ପାଏନ୍ ଦେଇକରି ସେଟା ଯେତେ ମତେ ଗ୍ରେଭି ଦରକାର୍ ଅଛେ, ସେ ହିସାବେ ମୁଇଁ ସେଟା ପାଏନ୍ ଦେମି ସେଠି। ନୁନ୍ ଟିକେ ବି ଏଥି ଦେଇଦେମି ଟେଷ୍ଟ ଅନୁସାରେ। ଲାଷ୍ଟକେ ଗରମ ମସଲା ବି ଦେଇଥିଲି। ତ ଛତି ସାଙ୍ଗେ ଆଜ୍ ବନେଇଥିଲି, ଆମର୍ ଘରେ ମଙ୍ଗଳବାର ଦିନ ଡାଲମା ଖଟା ବନସି, ତ ଡାଲମା ଖଟା ବନେଇଥିଲି। ଆଉ ଏଇଟା ଆଜ୍ ଛତି ବନେଇଥିଲି ଆଉ ଭାତ୍ ବନେଇଥିଲି। ତ ଏଇଟା ଛତି ଆମର୍ ପ୍ରାୟ ହେଇଗଲାନ। ଆଉ ଟିକେ ଏଇଟା ହେବା। ତ ମୁଇଁ ଗୁଟେ ଆର ବରଷ୍ର କ୍ଲିପ୍ ଗୁଟେ ରଖିଥିଲି, ତ ସେଟାକେ ମୁଇଁ ଦେଖଉଛେଁ। ଇଟା ନିନି ନେକ୍ସଟ ଇୟର୍ ତାର୍ ମାମୁଁ ଘର୍ ଯାଇଥିଲା, ତ ସେନେ ପଲ୍ହା ଘିଚୁଥିଲେ ବେଲେ ଇଟା ତାର୍ ଗୁଟେ ଛୋଟ୍ଟେ କ୍ଲିପ୍ ଅଛେ, ଦେଖୁନ୍। ତ ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା, ଭଲ୍ ଲାଗିଥିଲେ ଲାଇକ୍,